ହରେ କୃଷ୍ଣ। ସମସ୍ତଙ୍କୁ ମୋର ଜୁହାର। ଆଜିର ରେନି ଡେକେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ତ ଆଜି ହେଲା ମଙ୍ଗଳବାର, ଆଉ ସକାଲୁ ଉଠିକିରି ମୁଇଁ ଏଟା ଆପଲଟେ ଆଉ ଖଜୁର ଦୁଇଟା ଖାଇଦେଲି ଆଉ ବନାଲି ପୋହା। ତାରପରେ ପିଉଛେଁ ଟିକେ ଚାହା, ଆଉ ଚାହା ଧରିକିରି ପଲେଇ ଆସଲି ବାହାରକେ। ବାହାରେ ବର୍ଷୁଥିଲା ବହୁତ ଜୋର ବର୍ଷା, ଆଉ ଆଜି ପୁରା ଲେଜି ଲେଜି ଡେ ଭଲିଆ ଗଲାନ। ଏଟା ଦୁଇପହରର ଖାନା ଖୁନି ବନା ସରଲାନ, ଆଉ ଏଟା ହେଲା କାଲିର ଭ୍ଲଗ୍ ଏ, କିନ୍ତୁ ମୁଇଁ ଆଜି ଛାଡୁଛେଁ, କାଲି ଏଡିଟିଂ କରି ନି ପାରଲି। ଦିହ ବହୁତ ଖରାପ ଥିଲା ଆଉ ବିଲକୁଲ ବି ନି ଭଲ୍ ଲାଗୁଥି, ବହୁତ ଲେଜି ଲାଗିକିରି ବହୁତ ୱିକନେସ୍ ଫିଲ୍ ହଉଥିଲା। ତ ସେଥିର୍ ଲାଗି କାଲି ଏଡିଟିଂ ବି ନି କରି ପାରଲି ଆଉ ବେଶୀ ଭିଡିଓ ବି ବନେଇ ନି ପାରଲି। ତ ଯେତେ ଭିଡିଓ ଏଟା ବନେଇଛେଁ ହେତ୍କି। କାଲି କିଛି ମାନେ ସ୍ପେଶାଲ ହେନ୍ତା ଭିଡିଓ ବନେଇ ନି ପାରଲି ଭଲ୍ କରି। ଅନେକ ବାବୁ ବାହାରୁ ପଲେଇ ଆସିଥିଲେ ନ ଆଉ ଖାଇବାର୍ ଲାଗି ମାଗୁଥିଲେ। ତ ଏଟା ହେଲା ଆମର ଖାନା ଆଜିର। ଖାଇକି ପୁରା ମୁଇଁ ଶୋଇ ପଡ଼ଲି ବହୁତ ଟାଇମ୍ ତକ୍, 5:30, 6 ବଜେ ତକ୍, କାହେଁ କି ଜାନିଛନ୍ କି ହେଲ୍ଥ ବହୁତ ଖରାପ ଥିଲା, ବିଲକୁଲ ବି ନି ଭଲ୍ ଲାଗୁଥାଇ। ଆଉ ସିଧା ଏଟା ସନ୍ଧ୍ୟାକେ ଉଠିକିରି ପୂଜା ପାଠ କରି ସାରଲେ ନାୟକ ବାବୁ, ଆଉ ମୁଇଁ ଏଟା ସୁଟ୍ କରିଛେଁ 8 ବଜେ, 8:30 ବଜେର ଟାଇମ୍ ଏଟା। ଆଉ ଲାଲାକେ ଭାବଲି କି ଗାଧି ସାରଲି ଆଉ ଶୁଏଇ ଦେସି ବୋଲି ଭାବଲି, ଆଉ ଶୁଏଇ ଶୁଆ ଦେଲି ଲାଲାକେ। ତାଙ୍କର୍ ଟାଇମ୍ ବି ହେଇଯାଇଥିଲାନ ଶୁଇବାର୍। ଆଉ ବହୁତ ଲେଟ୍ରେ ଆଜିକା ରାତିରେ ମୁଇଁ ରନ୍ଧା ଷ୍ଟାର୍ଟ କରିଛେଁ, କାହେଁକି ଶୁଇ ବି ପଡ଼ିଥିଲି, ଭଲ୍ ବି ନାଇଁ ଲାଗୁଥାଇ। ତ ଧୀରେ ଧୀରେ କରମି ବୋଲିକିରି କହେଲି, ଆଉ ଅଟା ଚଟକି ଦେଇଛେଁ। ଆଜି ଭାତ ନାଇଁ ରାନ୍ଧେନ ନାୟକ ବାବୁ ଲାଗି, ଭାତ ସକାଲରଟା ବି ଅଛେ, ଖାଇବେ ବେଲେ ଖାଇବେ। ଆଉ ମୋର୍ ରୁଟି ଆଉ ସବଜି ବନେଇ ଦଉଛେଁ, ଖାଲି ମିକ୍ସ ସବଜି ଟିକେ ବନେଇ ଦଉଥିଲି, ଆଉ ରୁଟି ଦୁଇଟା ଟିକେ କରିଦେଇଛେଁ, ଖାଇକି ଶୁଇ ପଡ଼ମୁ ବୋଲିକିରି। ସେ କହିଲେ କି ହଉ ଠିକ୍ ଅଛି, ତମର୍ ଦ୍ୱାରା ଯେନ୍ତା ହଉଛେ କର ବୋଲିକିରି। ତ ମୁଇଁ ଏଟା ବନଉଛେଁ ମିକ୍ସ ସବଜି, ଆଉ ବହୁତ ଟାୟାର୍ଡ଼ ଫିଲ୍ କରୁଥିଲି। ଧୀରେ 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 ବନାଲି, ଆଉ ବହୁତ ଲେଟ୍ ଆଜି ଆମର୍ ଖାଇବାର୍ ହେବା, 10, 10:30 ଏଟା ହେଇଗଲା। ଦେଖୁନ୍, ରୁଟି ସବଜି ଆଉ ରାତିରେ ଗୁରସ୍ ପିଇକିରି ମୁଇଁ ଶୁଇ ପଡ଼ଲି।